ଦର୍ଶକ ବନ୍ଧୁ, ନମସ୍କାର। ମା ଯେନ୍ତା ନିଜର ଛୁଆକେ ଦେଖଲେ ପେଟ୍ ପୁରି ଯାଇଥିସି, ଖୁବଟେ ଆନନ୍ଦ ହେଇଥିସି, ନିଜର ଛୁଆ ଯେନ୍ତା ହେଇଥିଲେ ବି, ସେନ୍ତା ଚାଷୀ ଭାଇ ନିଜର ଖେତ୍କେ ଯେତେବେଲେ ଦେଖସି, ସବୁଆଡ଼େ ପୁରା ଏକବାରି ପବନ ଥି ଖେତ୍ ଲହଡ଼ା ମାରି ଯାଉଥିବା ଫସଲ, ସେତ୍କି ବେଲକେ ତାର୍ ଉସତ କହେଲେ ନେଇ ସରେ। ଏନ୍ତା ଲୋକେସନରେ ଆପଣ ବି କେବେ ଥିଲେ ଗୁଟେ ଭିଡିଓଟେ ପଠାବେ, ଆମେ ଆମର୍ ଚ୍ୟାନେଲ ଥି ସ୍ଥାନିତ କର୍ମୁ। କିନ୍ତୁ ଅନେକ ସମୟ ଆଗେ ଇ ସବୁ ଯେତ୍କି ଆଶା କରିଥିସି ଚାଷୀ, ସବୁ ଯେତେ ପାନି ଫେରିଥିସି। କାଁ କରି ବଏଲେ ସମିଆ ଜାନିକରି ଯତନ ନେଇ କରବାର୍ ହେତୁ। ପ୍ରକୃତରେ କେନ୍ ସମିଆକେ କାଣା ଯତନ କରବାର୍ କଥା, ଇହାଦେ ଚାଷ୍ ଯେନ୍ତା ଆଗକେ ଆସ୍ଲାନ, ଇ ସମିଆରେ ଆପଣ କେନ୍ଟାକେ ଧ୍ୟାନ ଦେବେ, ଇ ଭିଡିଓରେ ଆମେ ଆପଣଙ୍କୁ ଦେଖାବାର୍ ଲାଗି ଯାଉଛୁ। ଦେଖୁନ୍, ସମିଆ ଜାନିକରି ବଏଲେ ରୁଆ ଋତ ନିହାତି ହିସାବରେ ଆଗକେ ଆସ୍ଲାନ। ଦେଖୁନ୍, 3 ହପ୍ତା, 6 ହପ୍ତା, 9 ହପ୍ତା, 9 ସତା 63, ମାନେ 65 ଦିନର ଧାନ୍, ଯଦି ଆପଣଙ୍କର ଧାନ୍ 2 ମାସର ହେଇଯାଇଛେ, ଇ ସମିଆକେ ଆପଣ କେନ୍ କେନ୍ ଉପରେ ନିହାତି ଧ୍ୟାନ ଦେବେ। ଆର୍ ଯଦି ଆପଣ ଧ୍ୟାନ ଦଉଛନ୍, ରୋଗ ଲାଗି ସାରିଲା ପରେ ପଛେ ଧ୍ୟାନ ଦେବେ। କାଁ କରି ଆଗତରିଆ ନେଇ ଦେବେ ଆର୍ ଅଚିନ୍ତା ନେଇ ରହେବେ। ଦର୍ଶକ ବନ୍ଧୁ, ଯଦି ଆପଣଙ୍କର ଧାନ୍ 2 ମାସରୁ ଅଧିକ ହେଇଗଲାନ, ଇ ସମିଆକେ ଯୁଡ଼େ ସମସ୍ୟା ଦେଖବାର୍ କେତେ କେତେ ମାନେ ରହିଥିସି। ଦେଖୁନ୍, ଯଦି ପୋକ୍ ଲାଗୁଛନ୍ ବଏଲେ କାଁଡ଼ ବିନ୍ଧା, ପତର କଟା, ଗଏଣ୍ଡ ପୋକ୍, ତାପରେ ଗୁଣି ପୋକ୍, ଇଟା ମାନେ ସବୁ ଲାଗିଥିସି। ଇଥିର୍ ଲାଗି ଯେନ୍ଟା କି ଆପଣ କୋରାଜନ୍ ଦେଇପାରବେ, ମୋର୍ଟାର ଦେଇପାରବେ, ଇମ୍ପ୍ଲିଗୋ ଦେଇପାରବେ। ଇ ଉପରେ ଆମେ ଅନେକଟେ ଭିଡିଓ ଆମର୍ ଚ୍ୟାନେଲରେ ଦେଖେଇଛୁଁ। ସେ ଭିଡିଓ ବି କେନ୍ଟା ବି ଲାଷ୍ଟରେ ବି ଆପଣ ତାମାନେ କାଁଡ଼ ବିନ୍ଧାର ଲାଗି କାଣା କରବେ ସେଟା ବି ଆପଣ ଦେଖିପାରବେ। ବାକି ରହେଲା, ଦେଖୁନ୍, ଇଟା ପୋକ୍‌ର ଗଲା, ଆର୍ ଗୁଟେ ହେଲା ରୋଗ। ରୋଗ ଯଦି ଲାଗୁଛେ ଆପଣଙ୍କର ଧାନରେ, ଇ ସମିଆକେ କେନ୍ ରୋଗ ଲାଗ୍ବା? ଧରୁନ୍ 65ରୁ 80, 90 ଦିନ ଭିତରେ ମାନେ ଯେନ୍ ରୋଗ ମାନେ ଲାଗୁଛେ, ସେଟା ହଉଛେ ସଢ଼ା, ମଇସା, BLB, ପୁଡ଼ା ଚକଡ଼ା। ଆପଣଙ୍କର ଧାନ ହଲଦିଆ ହେଇଯିବା, ପତର ଉପରେ ଦାଗ ସବୁ ପଡ଼ିଯିବା। ଦେଖୁନ୍, ଆମେ ଆପଣଙ୍କୁ ଦେଖଉଛୁଁ ବି ଯେ ଇଟା ଯେନ୍ ପତର ଡିସକଲର ହେଇଯିବାରଟା, ଦାଗ ମାନେ ପଡ଼ିଯିବାରଟା, ଇ ପ୍ରକାର ସମସ୍ୟା ଇ ସମିଆରେ ହିଁ ହେଇଥିସି। ବଏଲେ ଇଥିର୍ ଲାଗି ଆମକେ କାଣା କରବାକେ ପଡ଼ବା? ଆମେ ଯେକୌଣସି ଗୁଟେ ଫଙ୍ଗିସାଇଡ୍ ଗୁଟେ ନିହାତି ଆଡଭାନ୍ସ ପୁରା ଆଗରୁ ଆପଣ ଦେଇଦେବେ। ଦେଖୁନ୍, ଅନେକ ଭିଡିଓରେ ବି ଆମେ ଇ ଉପରେ କହେସୁଁ। ଧରୁନ୍ ଆପଣଙ୍କର ତାମାନେ ଧାନ ପତର ହଲଦିଆ ହେଇଗଲା ନା, ଦେଖୁନ୍, ହଲଦିଆ ହେବାରଟା ଆର୍ ପୁଡ଼ବାରଟା, ଦାଗ ପଡ଼ବାରଟା ଦୁଇଟା ଟିକେ ଟିକେ ଅଲଗା କଥା। ଯଦି ଆପଣଙ୍କର ମାନେ ଧାନ ପତର ଉପରେ ଲାଲ ଲାଲ ଦାଗ ମାନେ ପଡ଼ି ବସଲାନ, ଏ ଦେଖୁନ୍, ଇଟା ବି ଆମେ ସିଧା ଆପଣଙ୍କୁ ଦେଖଉଛୁଁ। ମାନେ ଯଦି ଦାଗ ପଡ଼ି ବସଲା ବଏଲେ ସେ ଜାଗାରେ ଜାନବେ ଇଟା ତାମାନେ ଫଙ୍ଗସର ପ୍ରୋବ୍ଲେମ, ମାନେ ସଢ଼ା ଇଟା ଲାଗଲାନ ବୋଲିକିରି। ଇ ଜାଗାରେ ସିଧା ଲାଲ ଲାଲ ଦାଗ ମାନେ ପଡୁଛେ ବଏଲେ ଆମେ ଯେନ୍ସି ବି ହଉ ଗୁଟେ ଫଙ୍ଗିସାଇଡ୍‌କେ ଆମେ ଦେବାର ବ୍ୟବସ୍ଥା କରିପାରମା। ଦେଖୁନ୍, ମାର୍କେଟରେ କେତେ କେତେ ଫଙ୍ଗିସାଇଡ୍ ମାନେ ମିଲୁଛେ, କିନ୍ତୁ ସବୁନୁ ଯେନ୍ଟା କି ଆଡଭାନ୍ସ ଆପଣ ଦେଇପାରବେ, ଇ ସମିଆକେ ଯେନ୍ ଫଙ୍ଗିସାଇଡ୍ ମାନେ ହଉଛେ, ଗୁଟେ ହେଲା ନାଟିଭୋ, 100 ml ଗୁଟେ ଏକରରେ ଲାଗୁଛେ, ଟେବୁକୋନାଜୋଲ 50%, ଆଉ ଟ୍ରିଫ୍ଲକ୍ସିଷ୍ଟ୍ରୋବିନ୍ ଇଟା 25% WG ଫର୍ମେଟରେ, ଇଟା ନାଟିଭୋ, ଇଟାକେ ଆପଣ ଦେଇପାରବେ, ନାଇଁ ହେଲେ ଆପଣ ଆମିଷ୍ଟାର ଟପ୍ ଦେଇପାରବେ। ଗୁଟେ ଏକରରେ 200 ml ଲାଗୁଛେ। ଇତାର କମ୍ପୋଜିସନ୍ ରହୁଛେ ଆଜୋକ୍ସିଷ୍ଟ୍ରୋବିନ୍ 18.2% ଆର୍ ଡାଇଫେନୋକୋନାଜୋଲ ଇଟା 11% ଖଣ୍ଡେ ଇଟା ରହୁଛେ, ଇଟାକେ ବି ଆପଣ ଦେଇପାରବେ। ଆର୍ ଗୁଟେ 3 ନମ୍ବରର ବି କହୁଛୁଁ, ଗେଲିଲିଓ ସେନ୍ସା ବୋଲିକିରି, ଇଟା 250 ml, ଇଟା ଗୁଟେ ଏକରରେ ଲାଗୁଛେ। ଇଟା ପାଇକ୍ଲୋକ୍ସିଷ୍ଟ୍ରୋବିନ୍ 22.52% SC, ନାଇହେଲେ ଟୋବାଜୋ ବି ଲାଗୁଛେ, 200 ml ଗୁଟେ ଏକରରେ ଲାଗୁଛେ। ଇ ଯେନ୍ ଆମେ କହେଲୁ ଚାରଟା ପାଞ୍ଚଟା, ମାନେ ଚାରଟା ଖଣ୍ଡେ ଆପଣଙ୍କୁ ଫଙ୍ଗିସାଇଡ୍ କୁହାହଉଛେ, ଇଟାନୁ ଆପଣ ନାଟିଭୋ, ଆମିଷ୍ଟାର ଟପ୍, ଗେଲିଲିଓ, ଯେନ୍ସି ବି ହଉ ଗୁଟେ ଫଙ୍ଗିସାଇଡ୍ ଗୁଟେ ଆଡଭାନ୍ସ ଆପଣ ଦେଇଦେବେ। ଇଟା ଦେଇଦେଲେ ମାନେ ଫଙ୍ଗସର ପ୍ରୋବ୍ଲେମ ଆଗକେ ନେଇ ଥିବା। ଆର୍ ଯଦି ଧରୁନ୍ ଜୀବାଣୁ ଜନିତ ଯଦି ପତର ପୁଡ଼ା ଲାଗୁଛେ, ମାନେ ଦାଗ ଦାଗ ହେଇକିରି ପୁରା ଦୁହିଟା ଶୁଖି ଯାଉଛେ, ସେ ଜାଗାରେ ଆପଣ କପର ଅକ୍ସିକ୍ଲୋରାଇଡ୍ 500 ଗ୍ରାମ ନେଇପାରବେ, ଆଉ ଷ୍ଟ୍ରେପ୍ଟୋସାଇକ୍ଲିନ୍ 15 ଗ୍ରାମ ଦୁହିଟାକେ ମିଶେଇକିରି ଇଟାକେ ବି ଆପଣ ଦେଇପାରବେ। ଇଟା ବି ଦେଖୁନ୍, ଇ ଯେନ୍ ଚାରିଟା କୁହାହେଲା, ଯେକୌଣସି ଗୁଟେ ଆପଣ ଆଗତରିଆ ଦେଇଦେବେ, ଅଚିନ୍ତା ରହେବେ। ଆଗକେ କେତେବେଲେ ବି ଆପଣଙ୍କର ଧାନରେ ଫଙ୍ଗସ୍ ପ୍ରୋବ୍ଲେମ ଲାଗି ନାଇଁ ପାରେ, ଯେହେତୁ ଫଙ୍ଗସ୍ ହିଁ ଇ ସମିଆକେ ଆପଣଙ୍କୁ ଦେଖବାକେ ପାଇବେ। ଏତ୍କିଟି ଜିନିଷ ରହିଛେ ଦର୍ଶକ ବନ୍ଧୁ, ନିହାତି ଇଟାକେ ଧ୍ୟାନ ଦେବେ ବଏଲେ ଧାନରେ ଆଗେ ଆର୍ କେନ୍ସି ଅସୁବିଧା, ଲାଲ, ହଲଦିଆ, ପୁଡ଼ା, ଡୁଡ଼ା ହେବାର ସମସ୍ୟା ନାଇଁ ରହେ।